ସମସ୍ତଙ୍କୁ ମୋ ରୋଷେଇକେ ସ୍ୱାଗତ। ଆଜି ରାନ୍ଧମା ଆମେ ପୁଟିଆ ମାଛ, ସେଟା ବି କିଛି ଗୁଟେ ଅଲଗା ପ୍ରକାରରେ। ଆପଣମାନେ କିଏ କେନ୍ତେ ରାନ୍ଧସନ୍ ନାଇଁ ଜାନି, କିନ୍ତୁ ମୁଇଁ ଇତାକେ ବହୁତ କମ୍ ତେଲରେ, କମ୍ ମାନେ ନାଇଁ ଛାନିକିରି ମୁଇଁ ଇତାକେ ରାନ୍ଧମି। ଆଉ ଇଥିରେ ଆମର୍ ମେନ୍ ଜିନିଷ ଯେନ୍ଟା ଏଡ୍ ହେବା, ସେଟା ହେଲା କଖାରୁ ପତ୍ର, ମାନେ ଆମର୍ ମାଖନ ପତ୍ର। ଇ ମାଖନ ପତ୍ର ହିଁ ଇ ପୁଟିଆ ମାଛର ଟେଷ୍ଟକେ ଦୁଇ ଗୁଣା ବଢ଼େଇ ଦେବା। ଆଉ କେନ୍ତେ ମୁଇଁ ରାନ୍ଧୁଛେଁ, ଚାଲୁନ୍ ଆପଣମାନକର୍ ସାଙ୍ଗେ ସେୟାର କରମି। ଇ ମାଖନ ପତ୍ରଟା ଏତେ ଟେଷ୍ଟ ଲାଗ୍ସି ଇ ପୁଟିଆ ମାଛ ସାଙ୍ଗେ ଦେଲେ ଯେ ପୁଟିଆ ମାଛ ଖାଇବାରଟା ଆପଣ ଭୁଲିଯିବେ, କିନ୍ତୁ ମାଖନ ପତ୍ର ଖାଇବାର୍ ନାଇଁ ଛାଡ଼ୁନ୍। ମୁଇଁ ଇଟା ଇନେ ଆମର୍ ମେନ୍ ଜିନିଷ ମସଲା ଦେମା ବେସାର, ବେସାର ମୁଇଁ ବାଟିକି ରଖିଥିଲି। ତାପରେ ଏଥିରେ ହଲ୍ଦି ଆଉ ଲଙ୍କା ଗୁଣ୍ଡ ମୁଇଁ ମିଶଉଛେଁ। ଆପଣ ଚାହିଁଲେ ଅଲଗା ବି କିଛି ମସଲା ଏଥିରେ ଏଡ୍ କରିପାରବେ, ଗୁଣ୍ଡ ମସଲା। ତାପରେ ଏଥିରେ ମୁଇଁ ପାନି ଦେଇଦେଲି, କାହିଁକି ତାକେ ପାନିଆ କରବାର୍ ଅଛି। ଏବେ ମୋର୍ କଢ଼େଇ ମୁଇଁ ବସେଇଦେଲି, କଢ଼େଇ ଗରମ ହେଇଗଲାନ। ଏଥିରେ ହେଦେକା ମୁଇଁ ଆମର୍ ତେଲକେ ଦେଇଦେମି। ତେଲଟା ହେଇଗଲେ ସେଥିରେ ଆଉ କିଛି ଦେବାର୍ ନାଇଁନ, ଖାଲି ସୁର୍ଷ ଦେଇକି କଞ୍ଚା ଲଙ୍କା ଦୁଇ ତିନିଟା ଆପଣ ଦେବେ। କଞ୍ଚା ଲଙ୍କା ଦେଇ ଦେଇ ସାରିଲା ପରେ ସେଥିରେ ଆମେ ଯେନ୍ ମାଛକେ ଆମର୍ ଧୋଇକିରି ଆନିଛୁଁ, ସେ ମାଛକେ ହେଦେକା ଆମେ ଦେମା। ଆମକୁ କିଛି ଛନା ନାଇଁ ପଡ଼େ, ଆମେ କିଛି ବି ନାଇଁ ଛାନୁ ଏଥିରେ। ମାଛକେ ଖାଲି ଆମେ କଢ଼େଇରେ ହେଦେକା ଦେଇଦେମା, ରାଉଣ୍ଡ ସେପ୍ କରିକିରି ଦେବେ, ଯେନ୍ତିକି ମାନେ ଫୁଟଲା ବେଲକେ ସେଟା ଭଲସେ ଫୁଟି ପାରବା ପାନିରେ। ଏବେକା ମୁଇଁ ଏଥିରେ ଦେଖୁନ୍ ମାଛଟା ଆମର୍ ଦେଇଦେଲିନ। ଆଉ ଏଥିରେ ଆମେ ଦେମା ଆମ୍ବୁଲ ଦେମା। ଆମ୍ବୁଲ ଦେଲେ ତାର୍ ଖଟା ଖଟା ଫ୍ଲେଭର୍ ଆଏସି, ଯେନ୍ଟାକି ବହୁତ ମାଛକେ ମିଠା କରସି। ତ ମୁଇଁ ହେଦେକା ଏଥିରେ ଆମ୍ବୁଲ ଦୁଇ ଖଣ୍ଡ ପକେଇ ଦଉଛେଁ। ତାର୍ପରେ ଏଥିରେ ଆମେ ଯେନ୍ ଆମର୍ ମସଲାରେ ପାଣି ମିଶେଇକି ରଖିଥିଲା, ସେଟାକେ ହେଦେକା ଆମେ ଦେଇଦେମା। କାହିଁ ଲାଗି ପାନି ମିଶାଲା ବୋଇଲେ, କାହିଁଲେ ବୋଇଲେ ମାଛଟା ଆମର୍ ପାନିରେ ହିଁ ଏକା ଫୁଟି ଫୁଟିକିରି ହେବା, ଏତେ କିଛି ଛନା ନାଇଁ ପଡ଼େ। ତାର୍ପରେ ଏଥିରେ ମୁଇଁ ପାତଲ୍ ଘଣ୍ଟା ଗୁଟେ ଦେମି, ବେଶୀ ପାତଲ୍ ଘଣ୍ଟା ନାଇଁ ଦେବେ, ଆଗରୁ ଆମ୍ବୁଲ ଦେଇଛୁଁ, ହେନ୍ତି ଖଟା ହେଇଯିବା। ତାପରେ ସେ କଖାରୁ ପତ୍ର ମାନେ ମାଖନ୍ ପତ୍ରକେ ଆମେ ହେଦେକା ମାଛରେ ଦେଇଦେମା। ଟିକେ କଖାରୁ ପତ୍ରଟା ଟିକେ କଅଁଲି କଅଁଲି ହେଇଥିବା ବୋଇଲେ ମାଖନ୍ ପତ୍ରଟା ବହୁତ ଭଲ୍ ଲାଗ୍ବା। ତାପରେ ହେଦେକା ସେଥିରେ ଆମେ ଆମର୍ ଟମାଟୋକେ ଏଡ୍ କରିଦେମା। ଟମାଟୋକେ ଏଡ୍ କରିକିରି ଆମେ ନୁନ ଦେମା। ନୁନଟା ଦେଇ ସାରିଲା ପରେ ଏଟାକେ ଆମେ ହେନ୍ତି ହିଁ ଏକା ଛାଡ଼ିଦେମା। କିଛି କଭର୍ କରବାର୍ ନାଇଁନ, କିଛି ବି ନାଇଁନ, ହେନ୍ତି ହିଁ ଏକା ତାହାକେ ଆମେ ଛାଡ଼ିଦେମା। ଏସବୁ ଜିନିଷ୍ ଫୁଟି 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 ହିଁ ଏକା ହେବା, ଆଉ କିଛି କରବାକେ ନାଇଁ ପଡ଼େ। ଆପଣ ଚାହିଁଲେ କିଛି ଏକ୍ସଟ୍ରା ଗୁଣ୍ଡ ମସଲା ଏଡ୍ କରିପାରବେ, ବାକି ଦେଖୁନ୍ ମୁଇଁ କିଛି ବି ନାଇଁ ଦେଇ, ବସ୍ ଏହେଦେକା ଏଇଟା ଫୁଟୁଛେ। ଯେତେ ଟାଇମ୍ ତକ୍ ସବୁ ଯାକ ପାଣି ସରି ନାଇଁ ଯାଇଛେ, ସେତେ ଟାଇମ୍ ତକ୍ ଇତାକେ ଆମେ ଫୁଟାମା। ଇଟା ଖାଲି ଫୁଟି ଫୁଟି ହେବା, ଆଉ କିଛି ବି କରବାକେ ନାଇଁ ପଡ଼େ। ଦେଖୁନ୍, ଧୀରେ ଧୀରେ ପାନିଟା କମି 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 ଯାଉଛେ, ଶୁଖି ଶୁଖି ଯାଉଛେ। ଦେଖୁନ୍, ଏହେଦେକା ପୁରା ମୋର୍ ପାଣି ଅଂଶ ଶୁଖିଗଲାନ। ପାଣି ଅଂଶ ଶୁଖିଗଲାନ ମାନେ ମୋର୍ ପୁଟିଆ ମାଛଟା ବି ରେଡ଼ି ହେଇଗଲାନ। ଦେଖୁନ୍, ଇତାକେ ଆମେ କହିସୁଁ ମାଖନ୍ ପତ୍ର ଦିଆ ପୁଟିଆ ମାଛ ଝୁରି, ବେସାର ମାଖନ୍ ପତ୍ର ଦିଆ ପୁଟିଆ ମାଛ ଝୁରି। ଆଉ ଏନ୍ତିକି ରାନ୍ଧିଲେ ଏତ୍କି ଟେଷ୍ଟ ଲାଗ୍ସି, ଆପଣମାନେ ବିଶ୍ୱାସ ନାଇଁ କରନ୍। ନିହାତି ଭାବେ ସମସ୍ତେ ଏନ୍ତିକିରି ଥରେ ପୁଟିଆ ମାଛକେ ରାନ୍ଧୁନ୍, ଦେଖିବେ କେତେ ଟେଷ୍ଟ ଲାଗ୍ବା।